କଟା ହେସି। ଚାଲ ଦେଖମା ଆମର୍ ବଉଁଶ୍ ଚାରା କେନ୍ତା ଷ୍ଟମ୍ କରା ହେଇକରି କେନ୍ତା ଜଗା ହେସି। ତ ଚାଲ ଯିମା। ଇଟା ଦେଖ ଆମର୍ ବଉଁଶ୍ ଗଛ୍, ଏ ବଉଁଶ୍ ଗଛ୍ ଥି କେନ୍ତା ଷ୍ଟମ୍ କରା ହେସି ଦେଖମା। ପହେଲା ତ ଚତରା ହେସି ଚିର୍ ମାନକେ। ଆଉ ଦେଖ କେନ୍ତା ଚତରା ହେସି। ପହେଲା ଏନ୍ତା ଚତରା ହେସି, ସବୁକେ ଅଲଗା ହେସି ଚିର୍ ମାନକେ। ତାର୍ ବାଦ୍ କେଚର୍ ସାହାଯ୍ୟରେ କଟା ହେସି। କେନ୍ତା କାଟୁଛନ୍ ଟିକେ ଦେଖ। ଇଟାକେ କାଟ, କେନ୍ତା କଟା ହେସି କେତ୍କିରେ, ତାର୍ ଆଁଖ୍ ଠାନୁ, ତାର୍ ଜାଗାନୁ ଗୁଟେ ସାଇଡ୍ ନୁ କଟା ହେସି। ଆଉ ଇଟା ଆମର୍ ଫରେଷ୍ଟ ଡିପାର୍ଟମେଣ୍ଟ ଟିମ୍ ମାନେ ଇନେ ବସିଛନ୍। ସବୁ କାମ୍ ଥି ଲାଗିଛନ୍ ଇଟା। ଇଟା ଆମର୍ ପିଲାମାନେ ଇନେ କାମ୍ କରୁଛନ୍, ଦେଖ କେନ୍ତା କାମ୍ କରାହେସି। ଏନେକା ଷ୍ଟମ୍ କଟା ହଉଛେ, ବାଉଁଶ୍ ଷ୍ଟମ୍ ଦେଖି ପାରୁଥିବେ, ବାଉଁଶ୍ ଷ୍ଟମ୍ ଦିଶୁଥିବା। ଏଟା ପିଲା ଗୁରା କାଟୁଛନ୍। ଇଟା ବାବାଷ୍ଟିଂ ପାଏନ୍ ଗୁଲା ହେଇକରି ରଖା ହେଇଛେ। ଇଥି ଷ୍ଟାମ୍ପ ମାନକେ ପକା ଯାଏସି। ଆଉ ଦେଖୁନ୍, ଷ୍ଟାମ୍ପ ମାନେ ପକା ହେଇଛେ। ବତରିଆ ଷ୍ଟାମ୍ପ ଏ। ଇଥି ବତରା ହେଇଛେ। ତାର୍ ବାଦ୍ ନୁ ଇଟା ଯିବା ବେଡ୍ ମାନକେ ଠୁଙ୍ଗା ଭରା ହେଇଥିସି, ହେତି ଗୁରା ଇଟା ଜଗା ହେବା। ଇ ବେଡ୍ ଥି ଆମର୍ ଜଗା ହେଇଛେ କରଞ୍ଜ ମଞ୍ଜି। ଇଥି ଡିଆଁ ଟିକେ ଟିକେ ଲାଗି ଯାଉଛନ୍ ବଏଲେ ଏଛେନ୍ ଟିକେ ଝିଟ୍ମା ଆମେ, ଥିମେଟ୍ ଟିକେ ଟିକେ ଝିଟ୍ମା। ଆର୍ ଦେଖୁନ୍, ଇଟା ଥିମେଟ୍, ଏଛେନ୍ ଇଥି ଟିକେ ଝିଟ୍ମା। ତ ଚାଲ ଯୋଉ ଝିଟ୍ମା। ଥିମେଟ୍ ଛିଟା ସରଲା, ଚାଲ ଯିମା ଏଛେନ୍। ତମେ କାଁ କରୁଛ କୁହ ତ? ପାଏନ୍ ଦଉଛ ତ? ଠିକ୍, ଠିକ୍, ପାଏନ୍ ଦିଅ। ସିମେଣ୍ଟ। ବାଉଁଶ୍ ଷ୍ଟମ୍ ରେଡି ହେଇଗଲା ଇଟା। ଇଟା ହେଲା ବାଉଁଶ୍ ଷ୍ଟମ୍। ଇ ବେଡ୍ ମାନକେ ଏଛେନ୍ ଜଗାମା। ଇତେ ଏନ୍ତା ବେଡ୍ ମାନକେ ହୋଲ୍ କରାହେବା ଏନ୍ତା ବାଡ଼ି ଥି। ତାପରେ ଗୁଟେ ଗୁଟେ କରି ଜଗାମା। ତ ଚାଲୁନ୍, କେନ୍ତା ଜଗା ହେସି ଦେଖମା। ଇଟା ବାଉଁଶ୍ ଷ୍ଟମ୍ ଜଗା ହଉଛେ। ଦେଖ, ଦେଖି ପାରୁଥିବ କେନ୍ତା ଜଗଉଛନ୍ ବାଉଁଶ୍ ଷ୍ଟମ୍। ବାରି ଭଲ୍ ନି ଆକିର୍ତା ହେ, ହେଥିର୍ ଲାଗି। ଏମାନେ କାଟି ଟିକେ ନି ଜାନତା ହେ ଯେ, ଅଲଗା ଅଲଗା କାଟି ଦିଆ ହେ। ବାଏଲ୍ ଦେଲେ କାଁ ହେସି ଜାନିଛ? ପାଏନ୍ ତାର୍ ମାନେ ଉହି ନି ପାରେ, ଭାଙ୍ଗିଗଲା।